ସଖେ, କାଁ ହେଲା? କାଁ ହେଲା, କାନ୍ଦୁଛୁ? ଏ ବାନ୍ଧିଛେ କିଏ ଏଇଟା ତୋତେ? କେ ପିଲା? ଆର୍ କିଏ ସେ ମାମୁର ବହେନ ମାଝି। କିଏ? ମାମୁର ବହେନ ମାଝି। ଆରେ ମାମୁର ବହେନକେ ମାଝି ବଲସନ୍ କେ? କାଁ ଯେ ବଲବି? ମାଉସୀ ବଲସନ୍। କାଁ ବଲବି? ମାଉସୀ ବଲବୁ। ମାଉସୀ। ହଁ। ମୁଇଁ ଯେ ମାଝି ବଲି ଉସତ ହଉଥିନି। ଯେ ସେଟା ଆନିଦେଲ? କେନ୍ଟା? ମାଇ ଘରକେ। ହଏ। କାଇଁ ଗଲେ ମାଇ ଘରେ? ନାଇଁ ଆନି ଦେଇ? ତମକୁ ମୁଇଁ କାଇଁ ପଠେଇଥିଲି? ଯାଇଥିଲୁ ତୋର ମାଇ ଘରକେ। କାଁ ହେଲା ସେ? ଯେନ୍ ବ୍ୟବହାର ଦଉଛନ୍ କାଁ ରେ ବୁଆ? ଦେଇଥିବେ, କେନ୍ତା ବ୍ୟବହାର ଦେଲେ କହ? ଖାଲି ତୋର ନାଁ ଧରି ଦେନୁ ରେ ବାବୁ। କେନ୍ତା କଲେ? ବାବୁ ପଠେଇଛନ୍ ବଲି ଦେନୁ। ହଁ। ଘରକେ ଧରି ନେଲି। ଆର୍ କେନ୍ତା କଲେ? ପଲଙ୍କରେ ବସେଇ ଦେଲି। ଆର୍ ଯେନ୍ ପ୍ରକାରେ ଟିଫିନ ଦେଇ ବସଲେ ପିଲା ନି କହନ। ଟିଫିନ ଦେଇଛନ୍, କାଁ ଟିଫିନ? ଖାଲି ପୁରୀ ଆର୍ ତରକାରୀ। ବୋଲେ ତୁଇ କେତେ ଖାଇଲୁ? ଆର୍ ଯେନ୍ କେଲା ଗୁଟେ ଗୁଟେ ଛାଡ଼ି ଦେଇଛନ୍ ଯେ ନି କହନ ରେ ପିଲା। ଯେ କେତେ ଖାଇଲୁ ତୁଇ? ମୁଇଁ ଘିଚିନି 2 କେଜି। ଆର୍ ଦୁତି? 2 କୁଇଣ୍ଟାଲ। 2 କୁଇଣ୍ଟାଲ? ଖାଇଲା ଖାଇଲା ଆର୍ ଗୋଠେଇ ବସଲା ବୋ। ଓହୋ, ଲୋଭନୀଟା ଛୁଆମାନଙ୍କର ଲାଗି ଗୋଠେଇ ବସିଥିବେ। ଖାଇଲା ଖାଇଲା ଆର୍ ଗୋଠେଇ ବସଲା, ମୁଇଁ ଦେଖିନି। ହଁ। ଆଗୋ ଦୁତି, ଚାଲ ଯଉଁ, ନାଇଁ ତ ବୋଇଲେ ବଇନି। ହଁ। ବୁଆ ଚାଲ ବୋଲା ତାର 33 ତ ଲପ୍ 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 କଲା, ମୁଇଁ ଦେଖିନି। ଇ ଜୀବ ଥିଲେ ସ୍ୱର୍ଗ ପାଇଗୋ ମାଜା ଡାହି। ବଇନି ଆର୍ ମୁଇଁ ଫେରାଲ ପିଲା। ବୋଲେ ଦୁତି ଘରକେ ଛାଡ଼ିକି ତୁଇ ପଲେଇ ଆଇଛୁ? ମୋର୍ ଜୀବନ ଥିଲେ ଜୀବକା ଆର୍ ମରିଗଲେ ଛେତକା। ବୋଲେ ତୋର ଜୀବନକେ ତୋତେ ଲୋଭ ଲାଗଲା। ଆଜ୍ ଜୀବନ କାଲ୍ ନି ଆର୍ ବାସି ଥିର୍ କେ ଆସ୍ ନି ବୋଲସନ୍। ତୋର ଜୀବନକେ ତୋତେ ଲୋଭ ଲାଗଲା। ହେତିର୍ ଲାଗି ପଲେଇ ଆଇଲୁ ନେ? ଆରେ ମୋର୍ ଦୁତି କେନେ କାଣା ହେଇଗଲେ ମୁଇଁ କେନ୍ତା କରମି? ତୋର ଦୁତି କେନେ କାଣା ହେବା ଯେ ମୋର୍ କାଁ ଯିବା? ତୋର କିଛି ନି ଯା? ମୋର୍ କାଁ ଯିବା? ହେତିର୍ ଲାଗି ସାଙ୍ଗେ ବଟେଇଥିଲି ତୋତେ। ମନେ ବୁଝଉଛୁ ରେ ବୁଆ। ହେତିର୍ ଲାଗି ସାଙ୍ଗେ ବଟେଇଥିଲି କେଁ? ନାଇଁ, ନାଇଁ, ସାଙ୍ଗେ ବଟେଇଥିଲି ବୋଲେ ତୁଇ ମାଝି ପାଇବୁ ଆର୍ ମୋର୍ ଜୀବନ ଯିବା। କାଁ ହେଲା? ତୁଇ ମାଝି ପାଇବୁ ଆର୍ ମୋର୍ ଜୀବନ ଯିବା। ବୋଲେ ତୁଇ ହୁସିଆର ହୋ। ନାଇଁ, ନାଇଁ, ତୁଇ ହୁସିଆର ଗୋ ବୁଆ। କେନ୍ ବାଟେ ଗଲ, କାଣା କଲ, ମୁଇଁ ଅନ୍ଧାରେ କେନ୍ତା କରି ଯାସି? କାଲକେ ମାଝିକେ ଭାଗ କରୁଁ ବୋଲେ ତୁଇ ହଁ କରବୁ? ଯେ ରାସ୍ତା ଦେଖବାର୍ ଚାଲ, ମୋର୍ ସାଙ୍ଗେ ଚାଲ, ରାସ୍ତା ଟିକେ ଦେଖେଇ ଦେବୁ ଚାଲ। ବୁଆ, ତୁଇ ଏଡ଼େ ହେଲୁନ ଆର୍ ରାସ୍ତା ନି ଦେଖବାର୍ ବୋଲେ କେନ୍ ଶଳା ତୋତେ ସତ୍ କରବା? ଆରେ ବାବୁ, ଛୋଟ ବେଲେ ମାମୁ ଘରକେ ମୁଇଁ ଯାଇଥିଲି, ଇହାଚିନ୍ ଗନି ଦେଖମି କେଁ? ଗୁଟେ କଥା ବାବୁ। କାଁ ହେଲା? ମୁଇଁ ରାସ୍ତା ଦେଖବାରଟା ଦେଖିଛେଁ। ହଁ। ଦିନୁଲି ହେଲେ ଜାତିଗା ବୁଆ, ରାତୁଲି ଟିକେ ମୋର୍ ଦୁଷ୍ଟି ଟିକେ ନି ପଡ଼ବାର୍, ବୁଢ଼ା ବୁଢ଼ୀ ହେନି। ରାତି ଦେଖି ନି ପାରୁ? ମୋର୍ ମାଝି ବୁଢ଼ୀ ହେଲା ମୁଇଁ ଆର୍। ବୋଲେ ଚଷମା ରଖିଛୁ କେଁ? ଇଥର ଘିନିଛେଁ ଗୁଟେ ପାୱାର ବାଲା। ବୋଲେ ଆଲୋ ଚାଲ। ଲାଇଟ୍ ଗୁଟେ ଫେର୍ ଘିନିଛେଁ, 180 ଟଙ୍କା ଦେଇଛେଁ। ଆଁ? ଲାଇଟ୍ ଗୁଟେ ଫେର୍ ଘିନିଛେଁ। ବୋଲେ ଧରିକି ଯିମା ଚାଲ। ଆନ୍। କାଣା ରେ ଇଟା? ହେଁ? ଲାଇଟ୍। ଲାଇଟ୍? ଚଷମା କେନ୍ତା ଅଛେ? 280। ପାୱାର ବାଲା ଇଟା। ଏ, କାଁ କମ୍ପାନୀ ଲାଇଟ୍ ଇଟା? ଇଟା ଲାଇଟ୍। କାଁ କମ୍ପାନୀର ଇଟା? ଇଟା ଲେଖା ହେଇଛେ, ଦେଖୁଛୁ କେଁ ବୋ? କାଣା ଲେଖା ହେଇଛେ? ଇଟା ଲେଖା ହେଇଛେ ସମ୍ ସମ୍। କାଣା, କାଣା, କାଣା? ସମ୍ ସମ୍। ହେଇ! ଇଂଲିଶ ୱାର୍ଡ କହିଦେମେ, ଇଂଲିଶ ୱାର୍ଡ କହି ଯାଇଛୁନ୍ କି? ଇଟା ତ ଲେଖା ହେଇଛେ ସାମସଙ୍ଗ। ଓ, ମୁଇଁ ବଡ଼ ହରଫ କେ ପଢୁଛେ, ଛୋଟ ହରଫ କେ ପଢବାର୍। ଯେ ଇଟା ସୁଇଚ୍ କେନ୍ଟା ଜଲାମି? ଏନ୍ତା କେ ଧରଲୁ। ଜଲାମି କେନ୍ତା କେ? ଏନ୍ତା କେ ଧରଲୁ। ଜଲା ଦେଖମା। ଏ ଜଲୁଛେ, ଲିମାମି କେନ୍ତା କରି ଇଟା? ଠିକ୍ ଅଛି, ଜଲା। ଚାଲ, ତୁଇ ଚାଲ, ମୁଇଁ ପଛେ ଯିମି, ଚାଲ। ଏ ପିଲା, ମୋର୍ ପଛେ ପଛେ ତୁଇ ଆ। ଚାଲ। ଆଗକେ ନେ ବଢ଼ବୁ, ମୋର୍ ଗୋଡ଼କେ ଗୋଡ଼ ମାର। ଚାଲ। ଏ ପିଲା, ଦେଖ, ଦେଖ, ମୋର୍ ଫୋକସ୍ ପଡୁଛି ନା। ଆରେ ବାବୁ, ଫୋକସ୍, ଫୋକସ୍। ଏ ପିଲା, ପଛେ ପଛେ ଆ। ଚାଲ। ଏ ପିଲା, ଘାଇଟ ଅଛି, ଦେଖ, ହାଁ? ଚାଲ। ଘାଇଟ ଅଛି, ଦେଖ। ଚାଲ। ଖୋଲା, ଖୋଲା, ଦେଖ। ଚାଲ। ଦେଖ, ଦେଖ, ଘିଚି, ଘିଚି, ଘିଚି। ଓ ମାଇ ଗଡ୍! କାଣା ପଡ଼ିଛେ ବାଟେ? ଓ ମାଇ ଗଡ୍! ଦେଖ ତ, କାଣା ପଡ଼ିଛେ ଇଟା ବାଟେ? ଇ ଗାଁ ଲୋକ୍ ଏତେ ଅଶିକ୍ଷିତ କାଁ ବୋ? କାଁ ହେଲା? ଏଡ଼େ ଏଡ଼େ ଯାତ୍ରା କରି ପାରୁଛନ୍। ହଁ। ଇନେ ଦେଖ ତ, ମୁର୍ଦାର ଗୋଡ଼ ଗୋଡ଼େ ଦେଇଛନ୍ ଯେ। ମୁର୍ଦାର? ହଏ। ଆମର ଦୁତି ଆସିକରି ନାଇଁ ପଡ଼ିଛି ତ? ଦୁତି କାହିଁ ଆବା ଏତେ ରାତି? ଆରେ ବାବୁ, ଛୁଆକୁ ଛାଡ଼ି କରି ଯାଇଥିଲି। ବୋଲେ ଛୁଆମାନେ ନୁରୁଥିବେ ବୋଲି ରାତି ରାତ ଆସିକରି ପଡ଼ିଛନ୍ ଅନ୍ଧାରେ। ଟିକେ ଦେଖ ତ। ଇବା ନଖ ପାଣି କେତେନ୍ ହେଲାନ ଦିଦି। ଟିକେ ଦେଖ ତ ଦେଖ। ଡର ଲାଗୁଛେ ବୁଆ। ମୁଇଁ ଅଛେ, ତୁଇ ଦେଖ। ବୁଆ, ମୁଇଁ ମରିଗଲେ ତୁଇ ପଲା ତୁନା ଦୌଡ଼ି ଦୌଡ଼ି। ମୁଇଁ ଅଛେ, ତୁଇ ଦେଖ ଖାଲି। ପ୍ରଭୁ ତୁଇ ଥିଲେ ମୁଇଁ ବୁଝମି, ଦେଖ ମା। ତୁଇ କେନ୍ ଦିଗ ଲାଇସି ହେ ଦିଗକେ ଯିବୁ, ପ୍ରଭୁ ବି ତୋର ଦୁସେ ଗଲେ ନାଇଁ ନ। କାଏ? ଆମର ଦୂତୀ ହେବୁ। ଦୂତୀ? ବୋଲେ ଉଠାମା ଧର। ଧର ଉଠାମା ଧର। ହଇ କି ଦୂତୀ ସଜନୀ ଗୋ? କାଁ ହେଲା ଗୋ? କାଁ ହେଲା ଗୋ? ନା ଗୋ ବାବୁ। କାଁ ହେଲା କାନ୍ଦୁଛ? ତୁମ ପରାମର୍ଶ ଶୁଣା ନି କାନ୍ଦ, କାଁ ହେଲା କାନ୍ଦୁଛ? ତମକୁ କିଏ କାଁ ବଏଲା କେଁ କହ? ରୁଇକିଆ। କିଏ କାଁ ବଏଲା କେଁ? ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ନାଇଁ କାନ୍ଦ, ତୁଇ ପର ବଏଲି ଯେ। ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ଅନେକ ପ୍ରକାର ବୁଝାଇ କହିଲି, ଅନେକ ପ୍ରକାର ବୁଝାଇ କହିଲି, ତୁମର ମାଇ ବୋଲା ନାଇଁ ନାଇଁ। ତୁମର ବୁଲା ଗଲି ମୁଇଁ ଗୋ କନେଇ, ତୁମର ବୁଲା ଗଲି ମୁଇଁ। ସାନନ୍ଦ ପରା କାହିଁ ଯାଇଥିଲା, ଇ କଥା ଶୁଣି ଧାଇଁ ସେ ଆସିଲା। ସାନନ୍ଦ ପରା କାହିଁ ଯାଇଥିଲା, ଇ କଥା ଶୁଣି ଧାଇଁ ସେ ଆସିଲା। କେତେ କେତେ ପିଟି ଦେଲା ଗୋ କନେଇ, ତୁମର ବୁଲା ଗଲି ମୁଇଁ, ତୁମର ବୁଲା ଗଲି ମୁଇଁ, ଗୋ କନେଇ, ତୁମର ବୁଲା ଗଲି ମୁଇଁ। ନା ଗୋ ବାବୁ। କାଁ ହେଲା? ତୁମର ମାଇକେ କେତେ ମନାଲି, କେତେ ବୁଝାଲି, ତୁମର ମାଇ ବିଲକୁଲ ନାଇଁ ବୋଇଲେ। ମୁଠେ ମୁଠେ ନାଇଁ ବୋଇଲେ? ମୁଠେ ମୁଠେ ନାଇଁ ବୋଇଲେ। କାଁ ବୋଲି କହିଲେ? ନା ଗୋ ବାବୁ, ତୁମର ମାଇକେ କାଁ ବୋଲି ଜାଣିଛ? ସେ ବାବୁକେ ଜର ଆନୁଛେ, ତେତେଲା ମୁରଲୀଧର ଚଟେଇ ଦେବ ବୋଲି ଯେ, ଆମେ ନାଇଁ ଯାଉଁ, ସେ ବାବୁ ମରିଗଲେ କି ହଜିଗଲେ ଆମର କାଣା ଯିବା ବୋଇଲେ। ନା ଗୋ ବାବୁ, ତମକୁ କହି ପଠେଇଛନ୍, ତମେ ପରେ ଯିବ। ମତେ କହି ପଠେଇଛନ୍? ହଏ, ତମକୁ କହି ପଠେଇଛନ୍। ବୋଲେ ତୁମେ ଯ ସିନେ, ମୋର ମାଇ ଘରନିକେ ମୁଇଁ ନିଜେ ଯିମି ଯ। ନା ଗୋ ବାବୁ, ତୁମେ ଯିବ। ହଁ, ଯ। ମୁଇଁ ଯାଉଛେଁ। ଯ, ମୁଇଁ ନିଜେ ଯିମି ମୋର ମାଇ ଘରନିକେ, ଯ। ଆଗ ଯିବ। ଯ। ବାବୁ, ମାଇ ଘରେ କହି ପଠେଇଛନ୍, ମାଇ ଘରନିକେ ଆମେ ଯିମା। ଏ, ନିଜେ ଯିମା। ଆମର ଭଞ୍ଜା କରକେ କହିଦେବ ବୋଲିଛନ୍। ହେଥିଲାଗି କହେସନ୍ ରେ ପିଲା, ହେଁ? ନିଜର ବୁଦ୍ଧି ଠାକୁର ଆର୍ ପରର ବୁଦ୍ଧି କୁକୁର ବଲସନ୍। ସତ୍ କଥା। ତୁଇ ପରର ବାଟେ ବାଟରେ ଚାଲୁ, ପରର ଆଖି। ନିଜ କଥାରେ ଅଛେ, ନିଜ କାମ ନିଜ ନ କଲେ ତାକୁ ନପୁଂସକ ବୋଲି କୁହାଯାଏ। ଯଦି ନିଜର କାମ ପଡଲା ବୋଲେ ଯଦି କାହାର ହାତେ ଯଦି କହି ପଠାବୁ, ସେ କାମ କେତେବେଲେ ହାସଲ କେତେବେଲେ ହାସଲ ନାଇଁ ହୁଏ। ନିଜେ ଯିବୁ, ସେ କାମଟା ବାଧ୍ୟ ହାସଲ ହେବା। ବୋଲେ ଚାଲ, ନିଜେ ଯିମା ଚାଲ। ନିଜେ ଯିମା। ଦୂତିକା ମୁଖରୁ ଶୁଣି ଅଚ୍ୟୁତ। କାଁ ହେଲା, ପଲେଇ ଆଇଲେ ଫେର୍? କାଁ ହେଲା ଗୋ? କାଁ ହେଲା ଏଇଟା? କାଣା? ତମେ ଫେର୍ ଆମର ସେଟା ଦିଅ। କାଁ ହେଲା ରେ ଏଇଟା? କାଣା ମାଗୁଛନ୍ ଏଇଟା? କାଣା ମାଗୁଛନ୍ ଏଇଟା? କାଣା ସେନେ ମାଗୁଛନ୍ ଆରୁ? ଏଡ଼େ ମୋର ମାଏ ରସିଆ। ସେ ଜବାବ ଯେନ୍ କହିଥିଲ, ଜବାବ ସେ ଚୁଡ଼ି ଚୁଡ଼ା ସେ ଇକଲି ଆପଣା କାଁ କାଣା। ଓ ଯେନ୍ ଦେମା ବୋଲଛେ ନା? ହଇ। ବୋଲେ ଜଣେ କାମ ନାଇଁ କରି ଜଣେ ଦାମ ମାଗବା ଯେ ମୁଇଁ କେନୁ ଆନିକରି ଦେମି? କେନ୍ ଶଲା ଭକୁଆ ଅଛେ ବୋ? କାମ ନାଇଁ କରି ଜଣେ ଦାମ ମାଗବା ମତେ, କେନୁ ଆନିକରି ଦେମି ମୁଇଁ? କାମ ନାଇଁ ଦାମ ମାଗବା। ଦେଖ ତୁମର କେତେ ମାର ଖାଇଛେ ଯେ। ହେନ୍ତା ତୁମେ ପିଟିଛ ହେଟା? ନାଇଁ, ମତେ ଚୁମା ଦେଇଛନ୍। ହେଟା ତମକୁ ନି ପିଟି, ମତେ ପିଟିଛନ୍ ମାଇଁ ଘରେ। ମତେ ପିଟିଛନ୍ ହେଟା। ଯଦି ତମକୁ ପଠେଇଥିଲି, ତମକୁ ପିଟିକିରି ପଠେଇଛନ୍, ହେ ମାରଟା ମୋର ଦିହେ ପଡିଛି। ଠିକ କହୁଛ, ତମର ବନେ ବୁଝାଉଛୁ। କେନ୍ତା? ବନେ ବୁଝାଉଛୁ ରେ ବା। ଯଦି ପଠେଇଥିଲି, ଯଦି ମାଇଁ ଘରେ ପିଟିକିରି ପଠେଇଛନ୍ ବୋଲେ ମାରଟା ମୋର ଦିହେ ନାଇଁ ପଡି। ଗୁଟେ କାମ କରବୁ। କାଁ କରମି? ତୁତି ମାର ଖାଇଲେ, ହଁ, ତୋର ଦେହେ ଯୋ ବି ଚିଉଁଛେ। ମତେ ନାଇଁ ଚିଏଁ କେଁ? ଇନି ଆର୍ କି ଗୁଟେ କାମ କରବୁ ନା। କାଁ କରମି? ତୁତି ଇଆଡ଼େ ଝାଡ଼ା ବାନ୍ତି ହେଲେ ତୁଇ ହସ୍ପିଟାଲ ଯିବୁ ଆର୍ ସେଲେନ୍ ଉଲେଇ ହେବୁ। କାଏଁ ହେବା? ତୁତିର ଝାଡ଼ା ବାନ୍ତି ଇଆଡ଼େ କ୍ଲିୟର। ଇ କେତେ ଯାଉଥିବା, ଛେରେଇ ହଉଥିବା ଆରୁ। ଆଗୋ, ଯେହେତୁ ତୁମେ ମୁଇଁ ଜବାବ କରିଛେଁ, ଘିନିକିରି ପଠେଇଦେମି, ତୁମେ ଯାଅ। କାହା ପଠେଇଦେବ? ମୁଇଁ ନାଇଁ ଦେମି, ଯାଅ। ଇ ତାକୁ ନେଇ ଦେବ। କାଁ ହେଲା? ମାନେ ଯିବେ ତାକର ମାଇକେ ଦେଇଦେବେ। ନାଇଁ ରେ ମା, ମୁଇଁ ହେନ୍ତା ମା ହବ ନାଇଁ। ନାଇଁ ଦେମି, ଯା। ତୁମେ ନିଜେ ନେଇ ଦେବ। ହଏ। ନେଇ ଦେବ। ଯା, ମୁଇଁ ନିଜେ ନେଇ ଦେମି। ନେଇ ଦେବ। ହଏ ଗୋ, ଯା। ଦେଖ, ନେଇ ଦେବ। ନେଇ ଦେମି, ଯା। ଦେଖ, ନେଇ ଦେବ। ଆନି ଦେଇଥିଲେ ଆର୍ କେନ୍ତା ହେତାନି? ନେଇ ଆନି କରି ଏତ୍କି ଆନି ଦେଲେ ମତେ ଆର୍ କାଣା ନି କରତେ। ନେଇ ତ ଦେମି ବୋଲି ତୁମେ ଯ, ମୁଇଁ ନେଇ ଦେମି, ଯ। ଯ। ଦେଖୁଛୁ କାଁ, ଦେଖେ ଯଦି। ନେଇ ଦେମି ଯା। ନେଇ ଦେ ଯା, ଏ, ନେଇ ଦେମି। ହଏ ଗୋ, ମୁଇଁ ନେଇ ଦେମି, ଯ। ନେଇ ଦେମି ଯା, ନେଇ ଦେ, ନେଇ ଦେ। ଦେଖ ତ, ଦେଖ, ଦେଖୁଛୁ କେତେ ନେଇ ଦେମି, ଯ। ଯ। ହଏ ବୋଇଲି ଯେ। ଦେଖେ ଯଦି। ଏଇ, ମୁଇଁ ତୋତେ କାଁ କଲି? ମୁଇଁ ନାଇଁ ବୋଲ ତୁ। ମତେ ତୁଇ ଚିହ୍ନି ନାଇଁ ପାରବା? ତୁତି ବୋଲିକି ଦେଇଥିଲି ନ। ଚାଲ୍ ଯିମା, ଚାଲ୍ ମାଇଁ ଘରକେ। ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜାଲାରେ ତନୁଆ ରତ।